ଜୟ ମା ସମଲେଇ। ଦର୍ଶକ ବନ୍ଧୁ, ଜୁହାର। ଆମର୍ ସମାଜରେ ଅନେକ ଲୋକ୍ ଅଛନ୍, ଯେନ୍ମାନେ ଜିରୋନୁ ହିରୋ ବନିଛନ୍। ତାଙ୍କର୍ ଭିତରେ ବରପାଲି ଅଞ୍ଚଲ କାଣା ଦୂର ଦୂର ତକ୍ ନାଁ କମେଇଛନ୍ ସଞ୍ଜୀବ ମେହେର। ତାଙ୍କର୍ ସଞ୍ଜୀବ ଆର୍ଟ ପ୍ୟାଲେସ୍ ବହୁ ପ୍ରସିଦ୍ଧ ଅଛେ। ସେନେ ବାଇକ୍ ମଡିଫିକେସନ୍ ତ ଯୁବପିଢ଼ି ମାନକର୍ ଲାଗି ଗୁଟେ ଫ୍ୟାସନ୍ ହବ୍ ଆଏ। ତ ଆସୁନ୍ ଜାନମା ତାଙ୍କର୍ ଜିରୋନୁ ହିରୋ ବନବାର୍ କାହାନୀ ତାଙ୍କର୍ନୁ। ଧନ୍ୟବାଦ। ତ ଗାଇସ୍, ଆସୁନ୍ ଯିମା ସଞ୍ଜୀବ ଆର୍ଟ ପ୍ୟାଲେସ୍। ନଟ୍ ଦରକାର ଆମକୁ। ଆପଣଙ୍କର ନାଁ ପରିଚୟ ଦେବେ। ଆଜ୍ଞା ଜୁହାର, ମୋର୍ ନାଁ ସଞ୍ଜୀବ କୁମାର ମେହେର, ଓନର ସଞ୍ଜୀବ ଆର୍ଟ ପ୍ୟାଲେସ୍, ବରପାଲି, ବରଗଡ଼ ମେନ୍ ରୋଡ, କଦଲୀପାଲି ମହାଦେବ ମନ୍ଦିର ପାଖରେ। ଆମେ ଯାହା ଜାନିଛୁଁ, ଛୋଟବେଲୁ ଆପଣଙ୍କର ଇଣ୍ଟରେଷ୍ଟ ରହିଛେ ଆର୍ଟ ପ୍ରତି। ଆଜ୍ଞା। ଆପଣ ଘରେ ବି କାମ କରୁଥିଲେ, ତାରପରେ ଆପଣ କଲେଜ ଛକରେ ଛୋଟ ଦୁକାନଟେ ଦେଇଥିଲେ। ଅର୍ ଆଜି ଏଡ଼େ ବଡ଼ ଆପଣ ଶୋରୁମ ଖୋଲିଛନ୍ ସଞ୍ଜୀବ ଆର୍ଟ ପ୍ୟାଲେସ୍। ଆଜ୍ଞା। ଜିରୋନୁ ହିରୋ ବନବାର କଥାନି ଆପଣ କହେବେ? ଆଜ୍ଞା, ଇଟା ତ ମୋର୍ କଲା ଉପରେ ସାନ ବେଲୁ ଫଟୋ କଟାକଟି ସ୍କୁଲ ପଢ଼ଲା ବେଲୁ କରୁଥିଲି। ଯାହା ବି ମୁଇଁ ପଢ଼ା ଲେଖା ଖାତା ଥିଲା, ସାମ୍ନା ଆଡ଼ୁ ଯେନ୍ଟା ଟିଚର ମାନେ ଦଉଥିଲେ, ସେ କାମ କରୁଥିଲି, କିନ୍ତୁ ପଛ ସାଇଡ୍ରେ ସବୁ ଖାତାର ପଛଆଡ଼େ କିଛି ପେଣ୍ଟିଂ ମୋର୍ ହଉଥିଲା। ଆସ୍ତେ ଆସ୍ତେ ପଢ଼ାପଢ଼ି ବଡ଼ ହେତେଲ୍ ଗଲି, ପଢ଼ା ସାଙ୍ଗେ ବଡ଼ ହେତେଲ୍ ଗଲି ଯେତେବେଲେ, ହାଇସ୍କୁଲକେ ଯେତେବେଲେ ଗଲି, ମୋର୍ ଯାହା ମନେ ଅଛେ, 6-7 ପଢ଼ଲା ବେଲେ, ହେନ୍ତା ମୁଇଁ ଦେଖିକରି ଦୁକାନ ମାନକୁ ଯେନ୍ କାମ କରୁଥିଲେ, ଆର୍ଟ ଦୁକାନ ମାନକୁ ବରପାଲିରେ, ମୋର୍ ଟିକେ ଟିକେ ଇଣ୍ଟରେଷ୍ଟ ବଢ଼ତେଲ୍ ଗଲା। ମୁଇଁ କାଁ କରେ, ପଢ଼ଲା ବେଲେ ନିଜର୍ ସଉକରେ ପେନ୍ ମାନକୁ ନାଁ ଲେଖୁଥିଲି। ମୋର୍ ସାଙ୍ଗମାନେ ଯେନ୍ ଥିଲେ, ତାଙ୍କର୍ ପେନ୍ ମାନକୁ ମୁଇଁ ନିଜେ କହି କହି କରି ତାଙ୍କର୍ ପେନ୍ରେ ନାଁ ଲେଖୁଥିଲି। ମତେ ଗୋଟେ ବହୁତ ଖୁସି ଲାଗୁଥିଲା, ମୁଇଁ ବି କରିପାରୁଛେଁ ବୋଲିକରି। ସେନୁ ହିଁ ଆକ୍ଚୁଆଲି ମୋର୍ ଇଟା ଆର୍ଟ ଲାଇନଟା ଷ୍ଟାର୍ଟ ହେଇଛେ। ଯେତେବେଲେ ମୁଇଁ 8 ପଢ଼ୁଥିଲି, ମୋର୍ ବାପା ଲେଟ୍ ଶିବଚରଣ ମେହେର NAC ଅଫିସରେ ସର୍ଭିସ କରୁଥିଲେ କ୍ଲାର୍କ ହିସାବେ। ହେଲେ ମୁଇଁ ଯେତେବେଲେ 8 ପଢ଼ୁଥିଲି, ଘରେ ଗୋଟେ ବାପା ତ ସର୍ଭିସ କରୁଥିଲେ, ଆର୍ ସେତେବେଲେ ବାପାଙ୍କର ଗୋଟେ ମେଡିକାଲ ପ୍ରୋବ୍ଲେମଟେ ହେଲା, ଯେନ୍ତା କି ଟିକେ ଘରେ ପ୍ରୋବ୍ଲେମ। ଆମେ ଚାରିଟା ଭାଇ ଭଉଣୀ, ମୋର୍ ନାନୀ ବଡ଼ ଯଉଡ଼େ, ମୋର୍ ବଡ଼ ନାନୀ ମ୍ୟାରେଜ ସରି ସାରିଥିଲାନ, ମୋର୍ ସାନ ନାନୀ ଆଉ ମୁଇଁ ଆଉ ମୋର୍ ଭାଇଟେ, ଆମେ ଘରେ ଥିଲୁ। ଆଉ ସେ ଟାଇମରେ ଏନ୍ତା ଗୋଟେ ପରିସ୍ଥିତିଟେ ପ୍ରୋବ୍ଲେମ ହେଲା ଯେ ମୋର୍ ଟିକେ ପାଠ୍ ପଢ଼ାର ମନଟା ଉଠିଗଲା, ଆଉ ପାଠ୍ ପଢ଼ବାର ଇଣ୍ଟରେଷ୍ଟ ନାଇଁ ଥାଇ। ତାରପରେ ଯେନ୍ତା ସେନ୍ତା ଘରେ ହେନ୍ତା ପେନ୍ରେ ନାଁ ମାନେ ଲେଖୁଥିଲି ସାଙ୍ଗ ସାଥ୍ ମାନକର୍, ଟିକେ ଟିକେ କାମ ଉପରେ ଇଣ୍ଟରେଷ୍ଟ ବି ଯାଉଥିଲା। ଆଉ ତାରପରେ ଯେନ୍ତା ସେନ୍ତା ମେଟ୍ରିକ ତକ୍ ଗଲି, ମେଟ୍ରିକରେ ଫେଲ୍ ହେଇଗଲି ମୁଇଁ। ହେନ୍ତା ତ ପାଠ୍ ପଢ଼ବାର ତ ମନ୍ ନାଇଁନ। ଆଉ ଫେଲ୍ ହେଲା ପରେ ତାରପରେ ବାପା ପଚରାଲେ, "ତୁଇ କାଣା କରବାର୍ ଚାହୁଁଛୁ?" ହେଲେ ବାପା ପଚରାଲେ, ମୋର୍ ଦ୍ୱାରା ତ ପାଠ୍ ସାଠ୍ ନାଇଁ ହେବାର୍, ମୋର୍ ଲାଇନ୍ ତ ଜାଣିଛ, ମୁଇଁ ଫଟୋ କଟାକଟି ଉପରେ ମୋର୍ ଇଣ୍ଟରେଷ୍ଟ ଅଛେ, ଆଉ ମୁଇଁ ଲାଇନ୍ରେ ଯିବାର୍ ଲାଗି ଚାହୁଁଛେଁ ବଏଲି। ବେଲେ, "ଠିକ୍ ଅଛେ ବାବୁ, ତୋର୍ ବି ଇଣ୍ଟରେଷ୍ଟ ଅଛେ ବେଲେ ତୁଇ କର୍, ହେ ଲାଇନ୍ରେ କାଣା କରବୁ କହ" ବେଲେ, "ନା, ମୁଇଁ କେନ୍ସି ଗୁଟେ ଆର୍ଟ ଦୁକାନରେ କାମ୍ କରମି" ବଏଲି, ଶିଖବାର୍ ଲାଗି। ବେଲେ ମୋର୍ ବାପା ଯାଇକରି ବେହେରା ଆର୍ଟ ଇହାଦେ ବି ଅଛେ ବରପାଲିରେ, ବେହେରା ଆର୍ଟ ତାଙ୍କର୍ନୁ କଥା ହେଲେ, ଆଉ ସେ ବାବୁକେ ଚିହ୍ନିଛେ, ରଖମି ବଏଲେ, ମୁଇଁ ସେନୁ ଶିଖାଶିଖି କଲି 2 ବରଷ ଖଣ୍ଡେ। 2 ବରଷ ଶିଖଲା ପରେ ତାରପରେ ଘରର୍ ପ୍ରୋବ୍ଲେମ୍ ଲାଗି ମୁଇଁ ନିଜେ କିଛି କିଛି କାମ୍ ଆନିକରି ଯେନ୍ମାନେ ମୋର୍ ଚିହ୍ନା ପରିଚୟ ଥିଲେ, ମୋର୍ ଉପରେ ଯାହାର ଭରସା ଥିଲା, ମୁଇଁ କାମ୍ କରୁଛେଁ ବୋଲି ଜାନିଥିଲେ, ଗୁଟେ ଗୁଟେ କାମ୍ ଦିଅନ୍, କିଏ ସାଇନ୍ ବୋର୍ଡ ଲେଖା, ହେତେବେଲେ ହାତେ ଲେଖା ଲେଖି, ଇ କମ୍ପ୍ୟୁଟର ଫମ୍ପ୍ୟୁଟର କିଛି ନାଇଁ ଥାଇ, ହାତେ ହିଁ ସବୁ ଚଲୁଥିଲା। ବେଲେ ଘରେ ଆନିକରି କାମ୍ କରେ, ରାତିରେ କାମ୍ କରେ, ଆଉ ଦିନ ବେଲେ ସକାଲ ବେଲେ ଫେର୍ ଦୁକାନକେ କାମ୍ କରି ଯାଏ। ତ ସେନ୍ତା ହେଇକରି ମୋର୍ ଲାଇଫଟା ଟିକେ ଟିକେ ଆଗକେ ବଢ଼ତେଲ୍ ଗଲା। ଯେତେବେଲେ ମୋର୍ ବାପା ବିଲକୁଲ ନାଇଁ ପାରଲେ, ସେତେବେଲେ ମୋର୍ ଲାଇଫର ମୋଡ଼ ଟିକେ ଚେଞ୍ଜ ହେଇଗଲା। କାଣା କଲେ ମତେ ଘର୍ ଚଲାବାର୍ ଅଛେ, ତିନିଟା ଭାଇ ଭଉଣୀ ଅଛୁଁ, ଆଉ କିଛି ନାଇଁ କଲେ ଟିକେ ଚଲବାର୍ ବୁଲବାର୍ ଯେହେତୁ ଅସୁବିଧା ହଉଛେ ବୋଲି, ମୁଇଁ ତାରପରେ କଷ୍ଟମର ଯିଏ ଜାନିଥାନ୍, ଯାହା ନିକେ ମୋର୍ ଯାହାର ଉପରେ ଭରସା ଥାଏ, କିଏ କେନ ନୂଆ ଦୁକାନ ଖୋଲଲେ କାଣା, ମୁଇଁ ନିଜେ ଯାଇକରି ତାଙ୍କୁ କନଭିନ୍ସ କରି ମୁଇଁ ତୁମର କାମ କରିଦେମି ବୋଲି କହିକରି, ହେନ୍ତା କରି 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 ଏଟା ଟିକେ ଟିକେ ଆଗକେ ବଢ଼ତେଲ୍ ଗଲା। କିନ୍ତୁ ଯେନ୍ କାମଟା ମୁଇଁ ଶିଖିଥିଲି ସେନ ହାତ ଲେଖା ଲେଖି, ଯେହେତୁ ଦୁନିଆ ବଦଲତେଲ୍ ଯାଉଛେ, ସେଟା ସବୁ ଡିଜିଟାଲ ହେତେଲ୍ ଗଲା ମୁଇଁ ଦେଖିଲି ଯେ। କିନ୍ତୁ ମୁଇଁ ତ କିଛି କେନ୍ସିନୁ ଶିଖି ନାଇଁ ଥାଇ, କମ୍ପ୍ୟୁଟର ଫମ୍ପ୍ୟୁଟର କିଛି ନାଇଁ। ଫେର୍ ତାପରେ ନିଜେ ଚେଷ୍ଟା କରି କରି ଗୁଟେ ପୁରୁଣା କମ୍ପ୍ୟୁଟରଟେ ଘିନଲି ମୋର୍ ସାଙ୍ଗ ଗୁଟେନୁ, ସେନୁ ନିଜେ ଚେଷ୍ଟାରେ ଶିଖଲି। ଆଉ ଆସ୍ତେ ଆସ୍ତେ କରି କରି ଇଟା ସବୁ ଚେଞ୍ଜ ହେତେଲ୍ ଯାଉଛେ। ଯାହା ହଉଛେ ଆମେ ଅପଡେଟ୍ ଆମର୍ ନିଜର୍ ଚେଷ୍ଟାରେ କରୁଛୁଁ। ଆମେ ଯାହା ଜାନିଛୁଁ, ଯେ ପଶ୍ଚିମ ଓଡ଼ିଶାରେ ସବୁଠାରୁ ବଡ଼ ବାଇକ୍ ମଡିଫିକେସନ ବୋଇଲେ ସଞ୍ଜୀବ ଆର୍ଟ। ଆଜ୍ଞା। ଏ ଦିଗକେ କେନ୍ତା ଆପଣଙ୍କର ଇଣ୍ଟରେଷ୍ଟ ହେଲା? ଆଜ୍ଞା, ଇଟା ଇଣ୍ଟରେଷ୍ଟ ବେଲେ ଆଜ୍ଞା ଦେଖୁନ୍, ମୋର୍ ସାନ ବେଲୁ ଶୀତଳ ଷଷ୍ଠୀ ଯାତ୍ରା, ବରପାଲି ତ ବଡ଼ ଯାତ୍ରା, ମଦ କା କୁଆଁ ଆସୁଥିଲା, ଆପଣ ତ ଜାନିଥିବେ। ସେନ ୟାମା ଗାଡ଼ି ଚଲୁଥିଲା, RX 100। ଯେତେବେଲେ ମା ବାପା ସାଙ୍ଗେ ମୁଇଁ ଦେଖି ଯାଉଥିଲି, ଆମେ ଯେତେବେଲେ ଶୀତଳ ଷଷ୍ଠୀ ଦେଖି ଯାଉଥିଲୁ ମୀନା ବଜାର, ସେନୁ ସେ ବାଇକ୍ଟା ମୋର୍ ବହୁତ ସଉକ ଯେ ଏନ୍ତା କେନ୍ତା ବାଇକ୍ଟା ଅଛେ ଯେ ମଦ କା କୁଆଁରେ ଚଲୁଛେ। ଆମେ ବାକି କିଛି ଘିନେ ନାଇଁ ଘିନେ ଦେଖେ ନାଇଁ, ମୁଇଁ ସେଟା ହିଁ ଦେଖିଯିମି ସିଓର। ସେନୁ ମୋର୍ ଗୁଟେ ସଉକ ହେଲା ୟାମା RX 100, 2004 ମସିହାରେ କେନ୍ତା କରି ମୁଇଁ କିଛି ରୋଜଗାର ପଇସାରୁ ଘିନ୍ମି ବୋଲିକରି। ଆର୍ ସେଟା ବି ଘିନ୍ଲି। RX 100 ମୋର୍ ଫାର୍ଷ୍ଟ ବାଇକ୍, ବର୍ତ୍ତମାନ ବି ସେଟା ଅଛେ। ତ ମୋର୍ ସାନ ବେଲେ ଗୁଟେ ଆଜ୍ଞା ଅଭ୍ୟାସ ଯେ ମୋର୍ କିଛି ଟିକେ ପିନ୍ଧନା, ଉଡ଼ନା, ଗାଡ଼ି, ମଟର ଡିଫରେଣ୍ଟ, ଲୋକର୍ନୁ ଡିଫରେଣ୍ଟ ଥାଉ କି ମତେ ଟିକେ ଲୋକ୍ ଚିହ୍ନି ପାରବେ, ମୋର୍ କାମ୍କେ ଆସାନ ହେବା ମତେ ଚିହ୍ନବାର୍ ରେ, ଲୋକ୍ ଜାନବାର୍ ରେ। ବେଲେ ସେ ୟାମାଟା ଆଜ୍ଞା ମୋର୍ ପରିଚୟ ଆଏ। 2004 ନୁ ଘିନ୍ଲି, 2012 ତକ୍ ଚଲାଲି। 2012ରେ ଗୁଟେ ମୋର୍ ମାଇଣ୍ଡକେ ଆସ୍ଲେ ମୋର୍ ଗାଡ଼ି ବି ଟିକେ ଡିଫରେଣ୍ଟ ରହୁ। ସେନୁ ମୋର୍ ନିଜର୍ ଗାଡ଼ି ନୁ ମୁଇଁ ନିଜେ ଷ୍ଟାର୍ଟ କଲି ଆଜ୍ଞା, ବାଇକ୍ ମଡିଫାଏ କରବାରଟା। ନିଜେ କଲେ? ନିଜେ ଆଜ୍ଞା, ନିଜେ। ମୁଇଁ ସେତେବେଲେ ଆଜ୍ଞା ଇ ନେଟ୍ ଫେଟ୍, ଗୁଗଲ, ୟୁଟ୍ୟୁବ, ଇନଷ୍ଟା କିଛି ନାଇଁ ଥାଇ। ଏଟା 2012 ଭୁଲ କହିଲି, 2010ରେ ମୁଇଁ ଷ୍ଟାର୍ଟ କରିଥିଲି ମୋର୍ ନିଜର୍ ବାଇକ୍ଟା ମଡିଫାଏ କରବାର୍। ମୁଇଁ ତାରପରେ ସେଟା ଯାଇକରି ରାୟପୁରରୁ ଇଆଡୁ ସିଆଡୁ ସାମାନ ଆନିକରି ମୋର୍ ନିଜର୍ ଆଇଡିଆରେ ବନାଲି। କାହାରି କିଛି କପି ନାଇଁ, କିଛି ନାଇଁ। ସେ ଟାଇମ୍ରେ ଯେନ୍ମାନେ ଦେଖିଛନ୍, ଜାନିଛନ୍, ଇହାଦେ ବି ମନେ ରଖିଛନ୍। ଆର୍ ସେ ଗାଡ଼ି ମୋର୍ ଇହାଦେ ବି ବର୍ତ୍ତମାନ ବି ଅଛେ। ତ ସେ ଗାଡ଼ିଟା ଦିନେ ଆସ୍ତେ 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 ବରପାଲି, ବରଗଡ଼, ସମ୍ବଲପୁର, ବଲାଙ୍ଗୀର, ମୁଇଁ ଯେନ୍ ଆଡ଼େ ବି ଯାଉଥିଲି, ଆଜ୍ଞା ଗାଡ଼ିଟା କେନୁ ମଡିଫାଏ କରିଛନ୍? ନା ଆଜ୍ଞା, ମୁଇଁ ନିଜେ କରିଛେଁ। ଏ ବିଶ୍ୱାସ ହିଁ ନାଇଁ କରୁଥାଇ। ବେଲେ ସେନୁ ମୁଇଁ ଦେଖିଲି ଯେ ନାଇଁ, ଲୋକର୍ ଉପରେ ଗୁଟେ ସଉକ ଅଛେ ବାଇକ୍ ଉପରେ, ମଡିଫାଏ କରବାର୍ ଉପରେ। ସେମାନେ ବି ଚାହୁଁଛନ୍ ତାଙ୍କର ବାଇକ୍ ଟିକେ ଡିଫରେଣ୍ଟ ରହୁ। ମାନେ ପବ୍ଲିକ ଇଣ୍ଟରେଷ୍ଟକେ ଆପଣ ବୁଝି ପାରଲେ? ବୁଝି ପାରଲି। ଆଉ ମୁଇଁ ସବୁବେଲେ ହିଁ ସେ କାମ କରସି ଯେ ମାର୍କେଟରେ କିଛି ଗୁଟେ ଡିଫରେଣ୍ଟ, ଯେନ୍ଟା କି ଲୋକକୁ ସେଟା ପସନ୍ଦ ଆସୁ। ଆଜ୍ ତକ୍ କରି ଆସୁଛେଁ ବି ସେଟା। ବୋଇଲେ ସେନୁ ଆସ୍ତେ ଆସ୍ତେ କରି ଆଜ୍ଞା, ତାରପରେ ଯିଏ ଜାନଲେ ନା ମୋର୍ ଗାଡ଼ି ବି ଟିକେ କଲର୍ କରିଦେବ କେଁ, କି କିଛି ମଡିଫାଏ ହେବା କେଁ, ହଁ ହେବା। ସେନ୍ତା କରି କରି ଆଜ୍ଞା ବଢ଼ିଛେ। ତାରପରେ ଏବେ କାଣା ହେଲା, ବହୁତ ସୁବିଧା ହେଇଗଲା ଯେ ଯେନ୍ଟା ୟୁଟ୍ୟୁବରେ ଲୋକ୍ ଦେଖୁଛନ୍ କି ଇନଷ୍ଟାରେ କି ଗୁଗଲରେ, ଆଉ ସବୁ ବାଇକ୍ ଆସେସୋରୀ ମ୍ୟାକ୍ସିମମ୍ ରେଡିମେଡ୍ ପଲେଇ ଆସୁଛେ। ବୋଇଲେ ଆମକୁ ବି ସୁବିଧା ହେଲା, କଷ୍ଟମର ବି ଖୁସ୍, ଆମେ ବି ଖୁସ୍। କଷ୍ଟମର ଯାହା ଚାହୁଁଛନ୍, ଆମେ ସେଟା କରୁଛୁଁ। ଦୁରିଆନୁ ପିଲାମାନେ ବାଇକ୍ ଧରିକରି ଆସୁଛନ୍ ମଡିଫିକେସନ ଲାଗି? ଆଜ୍ଞା ଦେଖୁନ୍, ଇହାଦେ ତ ଇଟା ଇ ଯେନ୍ ଅନଲାଇନ୍ ହେଲାନ, ବହୁତ ଦୂର ଦୂରରୁ ଆସୁଛନ୍ ଆଜ୍ଞା। ଓଡ଼ିଶା ବୋଲେ ଓଡ଼ିଶା ବାହାରୁ ଛତିଶଗଡ଼ରୁ ବି ଆସୁଛନ୍, ତାରପରେ ଆମର ୱେଷ୍ଟ ବେଙ୍ଗଲ ସାଇଡ଼ରୁ ବି ଗୁଟେ ଯୁଡ଼େ ଆସିଛନ୍। ପାଖେ ଯେନ୍ଟା ଆମର ଅଲଗା ଷ୍ଟେଟ୍ ଲାଗିକରି ଅଛେ, ସେନର୍ ଲୋକ୍ ଆସୁଛନ୍। ଆଉ ଓଡ଼ିଶାରେ ତ ମ୍ୟାକ୍ସିମମ୍ ବରପାଲି, ବରଗଡ଼, ସମ୍ବଲପୁର, ଏଇଟା ବହୁତ କୋରାପୁଟ, କଳାହାଣ୍ଡି ସବୁଆଡ଼ୁ ଆସୁଛନ୍ ଆଜ୍ଞା। ଆଉ ଏସେସୋରି ତ ସବୁଆଡ଼ୁ ଆସୁଛନ୍, ମଡିଫାଏ ଲାଗିର୍ ବି ବହୁତ ଦୂର ଦୂର ଆସୁଛନ୍ ଆଜ୍ଞା। ବେଲେ ବାଇକ୍ ମଡିଫିକେସନର କାଣା କାଣା ଏସେସରି ସବୁ ଆପଣ ରଖିଛନ୍? ଆଜ୍ଞା, ବାଇକ୍ ମଡିଫିକେସନର ବଲବେ ବେଲେ ତ A to Z ସବୁ ଏସେସରି ମାନେ ମିଲିଯିବା। ହଁ। ଇନୁ ଆମର ବାଇକ୍ ଏସେସରି ପଛଆଡ଼େ ଦେଖୁଥିବେ, ସବୁ ଟାଇପର ଅଛେ। ହ୍ୟାଣ୍ଡେଲ ହେଲା, indicator, headlight, leg guard, silencer, exhaust ସବୁ ଅଛେ। ତାରପରେ ବ୍ରାଣ୍ଡେଡ ହେଲମେଟ ସବୁ ପାଇଯିବେ। ଦେଖିଦଉନ୍, ହେଲମେଟ ମାନେ ଭେଗା, ଷ୍ଟଡ, ଏକ୍ଜର, ଯେନ୍ଟା କି ଏକ୍ଜର ହେଲମେଟ ଆଜ୍ଞା ଅନଲାଇନ ହିଁ ମଗାସନ୍ ଲୋକ୍, ସେଟା ବି ଆମେ ରଖୁଛୁଁ। Customer demand. ସବୁବେଲେ ଆମର ଇନୁ କିଛି ଦୁସରା ରହୁ, ଯେ ଯେନ୍ଟା କଷ୍ଟମର ଭାବିକରି ଆସିବେ, ତାହାନୁ ବି ଅତକା ପାଉନ୍। ଆପଣ ଆମର ଦୁକାନ ସବୁଆଡ଼େ ଦେଖିଦଉନ୍, ସବୁଆଡ଼େ କିଛି ନା କିଛି ବାଇକ୍ ଆକ୍ସେସରିଜ୍ ପାଇବେ। ତାରପରେ ଆମର ଏଟା ଗୁଟେ ମଲ୍ଟିପୁଲ ବିଜନେସ୍ ଆଜ୍ଞା, ଯେନ୍ଟା ମୁଇଁ କହୁଥିଲା, ଫେର୍ ଟିକେ ପୁରୁଣାରେ ରିପିଟ୍ କରୁଛେଁ ଯେ ହାତ ଲେଖା ଥିଲା, ସବୁ ଜାନୁଛନ୍, ସବୁ ବଦଲତେ ଯାଉଛେ। ହାତ ଲେଖାଟା କମ୍ପ୍ୟୁଟରାଇଜ୍ ହେଲା। ତାରପରେ ଗୁଟେ ଫ୍ଲେକ୍ସ ମେସିନ୍ଟେ ଆନଲୁ। ତ ମୋର୍ ଭାଇ ଗୁଟେ ସ୍କୁଲରେ ଟିଚର କାମ କରୁଥିଲା। ସବୁନୁ ବଡ଼ ମୋର୍ ସପୋର୍ଟ ଯେନ୍ଟା ଇହାଦେ ମୋର୍ ଭାଇ। ସେ ତ ଇ ଲାଇନ୍ର କିଛି ନାଇଁ ଏନ୍ତେ, ଫେର୍ ବି ମୁଇଁ କହିଲି, ନାଇଁ ଭାଇ, ମୁଇଁ ଏକଲା ହେଇଯାଉଛେଁ, ଦୁହି ଲୋକ ମିଶିକିରି କରୁଁ। ଏଇନୁ ଆମର ଭଲ୍ ପଇସା ରୋଜଗାର କରିପାରମା। ବେଲେ ଟିଚର ଚାକିରି ଛାଡ଼ିକିରି କାମ? ଟିଚର ଚାକିରି ଛାଡ଼ିଗଲା, ସେ ଇଞ୍ଜିନିୟରିଂ କରିଛେ, ଗ୍ରାଜୁଏସନ କମ୍ପ୍ଲିଟ କରିଛେ, ITI କରିଛେ, କିନ୍ତୁ ମୋର୍ କଥା ରଖିକରି ଆମର ଯେନ୍ ଫ୍ୟାମିଲି ଯେନ୍ ପ୍ରୋବ୍ଲେମରେ ଥିଲା, ସେଥିର୍ଲାଗି ମୋର୍ ଭାଇର ପୁରା 100% ମୋର୍ ସପୋର୍ଟ ଅଛେ, ମୋର୍ ତାର୍ ଉପରେ, ତାହାର ମୋର୍ ଉପରେ। ଆମେ ଦୁଇ ଭାଇ ମିଶିକରି, ପ୍ଲସ୍ ଯେତେବେଲେ ଆମକୁ ଷ୍ଟାଫ୍ ଦରକାର ପଡ଼ଲା ଯେ ଆମେ ଦୁଇ ଭାଇ ବି କରି ନାଇଁ ପାରବାର୍, ଆମେ ଷ୍ଟାଫ୍ ଜଣେ ଜଣେ କରି ଆନତେଲ୍ ଗଲୁ। ଯେତ୍କି ଷ୍ଟାଫ୍, ମୁଇଁ ଷ୍ଟାଫ୍ ନାଇଁ କହେ, ଆମର୍ ଷ୍ଟାଫ୍ ମାନଙ୍କୁ ଆମର୍ ଭାଇ ଆନ୍, ଆମର୍ ସଞ୍ଜୀବ ଆର୍ଟ ପ୍ୟାଲେସ୍ର ମେମ୍ବର ଆନ୍ ସମସ୍ତେ, ଆମେ ଗୁଟେ ଫ୍ୟାମିଲି ଆଉଁ। କେତେଟା ଷ୍ଟାଫ୍ ରଖିଛନ୍? ଆଜ୍ଞା, ଆମର ଇହାଦେ ତ 10-11ଟା ଅଛନ୍, ବଢୁଥିସନ୍, କମୁଥିସନ୍। ମିନିମମ୍ ଆମେ ସମସ୍ତେ ମିଶିକରି 15 ଜଣ ଗୁଟେ ଟିମ୍ ଅଛୁଁ ଆଜ୍ଞା। ମୁଇଁ ଓନର ବୋଲି ବି ମୁଇଁ ନିଜକୁ ନାଇଁ କହେ, କାଏଁ ମୁଇଁ ଗ୍ରାଉଣ୍ଡ ଲେଭେଲରୁ ଆଜି ଏତ୍କି ଦୂର ପହଞ୍ଚିଛେଁ। ତାର ମାନେ ଇହାଦେ ଆପଣଙ୍କର ଲାଇଫ୍ ଯେନ୍ ଛୋଟ ବେଲେ ଆପଣ ବହୁତ ତକଲିଫ ଉଠେଇଛନ୍। ଆଜ୍ଞା। ଲାଇଫଟା ବର୍ତ୍ତମାନ ମସ୍ତ ଝକାସ ହେ। ଲାଇଫ ତ ସବୁବେଲେ ମୋର୍ ହିସାବେ ଝକାସ ହେ, କିନ୍ତୁ ଯେତେବେଲେ ତକଲିଫ ଟାଇମ୍ ଥିସି, ମୁଇଁ ଏତ୍କି କହେମି, ଯେନ୍ ଟାଇମ୍ରେ ମୁଇଁ ଏନ୍ତା କର୍ମି ଏତ୍କି ତ ମୁଇଁ ତ ନାଇଁ ଭାବିଥାଇ। ତକଲିଫ ଟାଇମ୍ଟା ଆଜ୍ଞା ଲୋକର୍ ଲାଗି ଶିକ୍ଷା ଏ, ଆର୍ ଖୁସି ଟାଇମ୍ରେ ତ ଆପଣ ଯେ ଯେନ୍ତା କରିପାରିଲେ, କିନ୍ତୁ ମୁଇଁ ମୋର୍ କାମ୍କେ ନେଇକରି ମୁଇଁ ସବୁବେଲେ ଛୁଆ ବେଲୁ ଖୁସି ହେ। ଆର୍ ମୋର୍ ବାପାର୍ କେତେଟା କଥା ଲାଗି ବୋଲି ମୁଇଁ ଆଜି ଏତ୍କି, ମୋର୍ ଆଇକନ୍ ଆନ୍ ମୋର୍ ବାପା, କେତେଟା କଥା ଲାଗି ମୁଇଁ ଆଜକି ଦୂର ଇମ୍ପ୍ରୁଭ କରିପାରିଛେଁ ଆଜ୍ଞା। ସେ କହୁଥିଲେ ସ୍କୁଲକେ ପାଠ ପଢି ଯା, ଡିଗ୍ରୀ ଦରକାର କି ଗ୍ରେଡ୍ ଦରକାର ବଡ ଜିନିଷ୍ ନା, ସେ କିଛି ଭଲ୍ ଶିକ୍ଷା ପା। ସେ ଜିନିଷ୍ ମାନେ ଦେଖୁଥିଲେ, ମୁଇଁ କିଛି କରବାର୍ ଚାହୁଁଥିଲି ବେଲେ ମୋର୍ ବାପା ସବୁବେଲେ ମତେ ସପୋର୍ଟ କରି ଆସୁଥିଲେ ବୋଲିକରି ଆଜି ମୁଇଁ ଏତ୍କି ଦୂର ଆସିଛେଁ ଆଜ୍ଞା। ତାର ଅର୍ଥ ହେଲା ଯେ ଡିଗ୍ରୀ କି ବହୁତ ଉଚ୍ଚ ଶିକ୍ଷା ମାଇନେ ନାଇଁ ରଖବାର୍। ଆଜ୍ଞା। ନିଜର ଜିଲ୍ ଦରକାର, ନିଜର ଇଣ୍ଟରେଷ୍ଟ ଦରକାର, ଆର୍ ସେ ଲାଇନରେ କାମ କରବାର ଜରୁରୀ ହେ। ଆଜ୍ଞା, ମୁଇଁ ତ ଏତ୍କି କହେମି ଆଜ୍ଞା, ସମସ୍ତଙ୍କର ମା ବାପା ଚାହେବେ ମୋର୍ ପୁଅ ଡକ୍ଟର ହଉନ୍ କି ଇଞ୍ଜିନିୟର ହଉନ୍ କି ସାଇଣ୍ଟିଷ୍ଟ ହଉନ୍, କିନ୍ତୁ ହେନ୍ତାରେ ତ ଦୁନିଆ ନାଇଁ ଚଲେ ହେ ସାଇଣ୍ଟିଷ୍ଟ ଡକ୍ଟର ଏଥିରେ। ଯାହାର ଇଚ୍ଛା ଯାଣା ଲାଗୁଛେ ନିଜର କାମ ଉପରେ ଇଣ୍ଟରେଷ୍ଟ, ସେ ନିଜେ ସେ କାମ କରବାର କଥା। ମୋର୍ ନିଜର ଇଟା ମତାମତ ହେ। ଆଉ ମୁଇଁ ଆଜି ଯେନ୍ ଏତ୍କି ଦୂର କାମ କରୁଛେଁ, ଇହାଦେ ବି ମୁଇଁ ମୋର୍ କାମରେ ଖୁସି ହେ। ସବୁବେଲେ କିଛି ନୂଆ କରିମି ବୋଲି ଚାହେଁସି ବୋଲି ମୋର୍ କାମରେ ମତେ ବହୁତ ଖୁସି ମିଲସି ଆଜ୍ଞା। ଆଉ କଷ୍ଟମର ମାନେ ଏତ୍କି ବଢ଼ିଆ ସପୋର୍ଟ ଦେଇଛନ୍ ଆମକୁ। ମୁଇଁ ଯେତେବେଲେ କିଛି ନାଇଁ ଥାଇ ବି ମତେ ସପୋର୍ଟ କରିଛନ୍ ବହୁତ କଷ୍ଟମର। ମୁଇଁ କାହାରିର ସେପାରେ ନାଁ ଧରବାର୍ ନାଇଁ ଚାହେବାର୍। ଆଜି ବି ସେ ମତେ ଏନକରେଜ କରୁଛନ୍ ସେ କଷ୍ଟମର। ଆଜି ତକ୍ ବି ଇ ଲାଇନରେ ମତେ 23-24 ବରଷ ହେଇଗଲା କାମ କରବାର୍। ଘରୁ ନେଇକରି ଆଜ୍ ଏତ୍କି ବଡ଼ ଯେନ୍ ସୋରୁମ୍ ଦେଖୁଛନ୍, ସବୁ କଷ୍ଟମର ମାନଙ୍କର ଆଶୀର୍ବାଦ ଆଜ୍ଞା। ଆଜି ଆପଣ ନିଜର କର୍ମ ଲାଗି ବହୁତ ପ୍ରସିଦ୍ଧ ହେଇଗଲେନ ଅଞ୍ଚଳରେ, ସଫଳ ବ୍ୟାପାରୀଟେ ଆନ୍। ବେଲେ ଆପଣ ଆଜିର ଯେନ୍ ଯୁବପିଢ଼ି ଅଛେ, ତାଙ୍କୁ କାଣା ସନ୍ଦେଶ ଦେବାକୁ ଚାହୁଁଛନ୍ କହ? ଆଜ୍ଞା, ସନ୍ଦେଶ ବେଲେ ମୁଇଁ ତ ଏତ୍କି କହେମି ଯେ ଯେନ୍ ଲାଇନରେ ବି କାମ କରୁଛନ୍, ନିଜର ମନ ଧ୍ୟାନ ଦେଇକରି କାମ କରୁନ୍, ଯେ ଆଗକେ କିଛି ନିଜର ଗୁଟେ ଲକ୍ଷ୍ୟ ରଖିକରି, ଆଜି ଇ କାମ କରିଦେଲି, ନାଇଁ ସକ୍ସେସ୍ ହେଲି, କାଲି ସେ କାମ କରିଦେଲି, ସକ୍ସେସ୍ ହେଲି, ଇଟା କଥା ନାଇଁସେ ଆଜ୍ଞା। ଯଦି ଏମ୍ ଗୁଟେ ରଖିଛନ୍, ପରିଶ୍ରମ ଯଦି ଠିକ୍ ଚାଲିଛେ, ସିଓର ସକ୍ସେସ୍ ହେବେ ଆଜ୍ଞା। ମୁଇଁ ବି ତ ନା ଭାବି, ଇହାଦେ ଆମର୍ ଭାଇମାନଙ୍କୁ ଦେଖୁଥିବେ, ଇନ ତ ପଢ଼ା ଲିଖା ତ କେହି ନାଇଁ ଆଜ୍ଞା। ଆମର୍ ଇନୁ ଦେଖୁନ୍ ଆଜ୍ଞା, ଯେତେ ଭାଇମାନେ ଆମର୍ ଇନୁ କାମ କରୁଛନ୍, କାହାରି ପାଖେ ହେନ୍ତା ଡିଗ୍ରୀ ନାଇନ, କିଛି ନାଇନ, କିନ୍ତୁ ତାଙ୍କର ନିଜର ମେହନତ, ନିଜର ପରିଶ୍ରମ ଲାଗି ଏମାନେ ବି ନିଜେ ଗୁଟେ ଗୁଟେ ଲେଭେଲକେ ଆସି ସାରଲେନ ଆଜ୍ଞା। ଆଜ୍ଞା ଦେଖୁଥିବେ, ଇହାଦେ ଭାଇମାନେ କାମ କରୁଛନ୍, କିଛି ନାଇଁ, ଟିକେ ଟିକେ ଜଷ୍ଟ ଖାଲି ମୁଇଁ ଗାଇଡ୍ କରିଦେସି। କାହାରି ପାଖେ ଡିଗ୍ରୀ ନାଇନ, କିଛି ନାଇନ, ଫିର୍ ବି ତାଙ୍କର ଇଣ୍ଟରେଷ୍ଟ ଲାଗିର୍ ବୋଲି ଆଜ୍ଞା, ଯାହାକେ ଯେନ୍ କାମ ଦାୟିତ୍ୱ ଅଛେ, ପୁରା ପରଫେକ୍ଟ। ଇଆଡ଼େ ଭାଇମାନେ ଷ୍ଟିକରିଂ ମଡେଲିଂ ଲାଗିର୍ ଅଛନ୍, ଇଆଡ଼େ ଭାଇମାନେ ଅଛନ୍ କମ୍ପ୍ୟୁଟରରେ ଫ୍ଲେକ୍ସ ଡିଜାଇନ ବନଉଛନ୍। ଆପଣ ଦେଖୁଥିବେ, ଏଟା ଭାଇମାନେ ଦେଖୁଥିବେ, କାହାରି ପାଖେ ହେନ୍ତା ବଡ଼ ଡିଗ୍ରୀ ନାଇନ ଆଜ୍ଞା, ତାଙ୍କର ନିଜର ଇଣ୍ଟରେଷ୍ଟ ଲାଗିର୍ ବୋଲି କରି ଏମାନେ ଆଜି ଏତ୍କି ବଢ଼ିଆ ଡିଜାଇନ ବନେଇ ପାରୁଛନ୍, ସୁନ୍ଦର ସୁନ୍ଦର। ଆମର ଡିଜାଇନ ଲାଗିର୍ ବି ଲୋକ୍ ଜାନିଛନ୍, ବଢ଼ିଆ କାମ ହେସି। ରାଜୁ, ଇଆଡ଼େ ଇଆଡ଼େ କହୁଛେ ନ, ଇ ବି ବହୁତ ବରଷ ହେଲାନ, ତାର କାମ ଇଣ୍ଟରେଷ୍ଟ ଲାଗିର୍ ବଢ଼ିଆ ଡିଜାଇନରଟେ ହେଇଗଲାନ। ନା ମଣ୍ଟୁ ଭାଇଆ, ଏମାନେ ଆମର ସବୁ, ଆମର ଭାଇମାନେ ଆମର ଗୁଟେ ସଞ୍ଜୀବ ଆର୍ଟ ପ୍ୟାଲେସ୍ ଫ୍ୟାମିଲି ହଉ। ବହୁତ ବରଷ ହେଲାନ ଅଛନ୍। ଆଉ ଏଟା ଯେନ୍ଟା ମୋର୍ ନିଜର ଭାଇ ଅଜିତ ଭାଇଆ, ଯେନ୍ଟା କି ଆମେ ଇଞ୍ଜିନିୟରିଂ ଛାଡ଼ିକରି ଆଇଲେ। ହଁ, ଇଞ୍ଜିନିୟରିଂ ବି, ଆଇଟିଆଇ ବି କରିଛେ, ଟିଚର ସର୍ଭିସ ବି କରୁଥିଲା, କିନ୍ତୁ ଆମର କାମ ଟିକେ ଟିକେ ବଢ଼ତେଲ ଗଲା। ସିଧା ଠିଆ ଆଜ୍ଞା। ଆଚ୍ଛା, ମଝିରେ ମୁଇଁ ଟିକେ ଡିଷ୍ଟର୍ବ କରୁଛେଁ। ଆଜ୍ଞା। ଆଜ୍ଞା। ହଁ ଆଜ୍ଞା, ଆପଣଙ୍କର ନାଁ କହେବେ? ଆଜ୍ଞା, ମୋର୍ ନାଁ ବିକି ଭୋଇ ଏ। ମୁଇଁ, ଆଚ୍ଛା, ମୋବାଇଲ ବରଗଡ଼ରୁ ଡିଷ୍ଟ୍ରିବ୍ୟୁଟର ଅଛେଁ। ଆଚ୍ଛା। ଏଇ ସଞ୍ଜୀବ ଆର୍ଟ ପ୍ୟାଲେସରେ ଆପଣ କେତେ ବରଷ ହେଲା କାମ କରୁଛନ୍? ଆଜ୍ଞା, 15-16 ବରଷ ହେଲାନ ଆଜ୍ଞା, ଏକୁ ସାଙ୍ଗେ ଡିଲ୍ ହଉଛେ ଆମର। ଆପଣଙ୍କର ଡିଲିଂ ଚାଲିଛେ? ହଁ, ଚାଲିଛେ ଆଜ୍ଞା। କେନ୍ତା ରହିଛେ ଡିଲିଂ? ବହୁତ ବଢ଼ିଆ ଅଛି ସାର୍। ଆଚ୍ଛା। ଚେହେରା ଦେଖିକରି ନାଇଁ କହବାର୍ ତ? ନାଇଁ, ନାଇଁ। ହାଁ? ନାଇଁ। ବେଲେ ଇଟା ଆପଣଙ୍କର ସେ ଫାର୍ଷ୍ଟ ଲଭ୍ ୟାମାହା। ଆଜ୍ଞା। ଏଟା ଯେନ୍ଥି ଲାଗି ବାଇକ୍ ଉପରେ ମୋର୍ ଇଣ୍ଟରେଷ୍ଟ ବଢ଼ିଛେ। ଆର୍ ଯେନ୍ଟା ମୋର୍ ପରିଚୟ ଆଜ୍ଞା ବାଇକ୍ ମଡେଲିଂ ଲାଗି, ଏଟା ହଉଛେ ସେ ମୋର୍ ୟାମାହା RX 100 bike, ଯେନ୍ଟା ମୁଇଁ ବହୁତ ମେହନତ କରି କରି କିଛି ସାଙ୍ଗ ସାଥି ନୁ ପଇସା ଉଧାର ଆନି କରି ଫାଷ୍ଟ ମୋର୍ ବାଇକ୍ 8700 ଟଙ୍କା କିଣିଥିଲି। ବର୍ତ୍ତମାନ ମୁଇଁ ଇନୁ 1,20,000 ଟଙ୍କା ଆଜ୍ଞା ମଡିଫାଏରେ ଖାଲି ଖର୍ଚ୍ଚା କରିଛେଁ, ଆର୍ ରିସେଣ୍ଟଲି ବାହାର କରିଛେଁ। ଆର୍ ଇତାର ଡିମାଣ୍ଡ ଆଜ୍ଞା, ମୁଇଁ ବରପାଲି କି ବରଗଡ଼ ନାଇଁ, ଅଲ୍ ଇଣ୍ଡିଆରେ ଏତେ ଇତାର କ୍ରେଜ୍ ଅଛେ, ମୁସ୍କିଲ ଆଜ୍ଞା। ମୋର୍ ଏନ୍ତା ଗୁଟେ ବି ଦିନ ନାଇଁ ଥିବା ଯେନୁ କି ମତେ କଲ୍ ନାଇଁ ଆସୁଥିବା, RX 100 ଭାଇ ସେଲ୍‌ରେ ଅଛେ କେଁ? ବହୁତ ଦୂର ଦୂର ଆଏସି ଆଜ୍ଞା। ଆଜ୍ଞା, ଏଟା ହିଁ ମୋର୍ ମେନ୍ ପରିଚୟ। ଇନୁ ମୁଇଁ ନିଜେ, ଇ ବାଇକ୍‌ରୁ ହିଁ ମୁଇଁ ନିଜେ ଇନ୍ସପାୟାର ହେଇଛେଁ ଇ କାମ ଉପରକେ। ଆପଣଙ୍କର ହେୟାର ଷ୍ଟାଇଲ ଯେନ୍ ଅଛେ, ୟୁନିକ୍ ହେ। ଏଟା କେନ୍ ହିରୋ ନୁ ଇନ୍ସପାୟାର ହେଇକରି ରଖିଛନ୍? କାଏଁ ଲୁକ୍‌ଟା ଦିଶୁଛେ ଜନ୍ ଇବ୍ରାହିମ ବାଗିର୍, କହେବେ? ଆଜ୍ଞା, ଇନ୍ସପାୟାର ହେଇକରି ତ ସେଟା ଦୁଇ ନମ୍ବରକେ ମୁଇଁ ନେମି। ପହଲା ମୋର୍ ଗୁଟେ ଏନ୍ତା ସଉକ୍ ଥିଲା ଯେ ମୋର୍ ବିଜନେସ୍ କି ମୋର୍ ବାଇକ୍‌ରେ ଯେନ୍ତା ଟିକେ ମୁଇଁ ଟିକେ ଗେଟଅପ୍‌ରେ ଅଲଗା ଦିଶୁଥିଲି ଲୋକର୍‌ନୁ। ବାଇକ୍ ଚଲଉଥିବେ, ବାଲ୍‌ଟା ଉଡୁଥିବା, ବେଲେ ସେଥିର୍ଲାଗି ମୁଇଁ ତ ଯେତେବେଲେ ଇ ଲାଇନ୍‌କେ ଢୁକଲି କି ବାଲ୍‌ଟା ବଡ଼୍ ବଡ଼୍ ଥିଲା। ମୋର୍ ଏକ୍ଜାକ୍ଟ ମନେ ନାଇଁ ହେବାର୍ କେନ୍ ଇୟର୍‌ରେ ଧୁମ୍ ଫିଲ୍ମ ବୋଲିକରି ଯେତେବେଲେ ରିଲିଜ୍ ହେଲା, ମୁଇଁ ତ ହେତେ ମୁଭି ମୁଭା ସଉକିଆ ନାଇଁ ଥାଇ, ମୋର୍ ପାଖେ ଟାଇମ୍ ନାଇଁ ଦେଖବାର୍ ଲାଗି। ମୋର୍ ସାଙ୍ଗମାନେ କହେଲେ ଧୁମ୍ ଫିଲ୍ମ ଟେ ବାହାରିଛେ, ଜନ୍ ଇବ୍ରାହିମ ବୋଲେ ଗୁଟେ ଆକ୍ଟର ଅଛନ୍, ଆଉ ବଢ଼ିଆ ଦିଶୁଛନ୍। ବେଲେ ମତେ ସେତେବେଲେ ସେ କଥାଟା ଟିକେ ହାର୍ଟକେ ଲାଗଲା, କିଏ ସେ ଜନ୍ ଇବ୍ରାହିମ, ଟିକେ ଦେଖମି ବୋଲେ, ଆଉ ସେ ମୁଭିର କେତେଟା ସିନ୍ ଦେଖଲି, ବୋଲେ ବହୁତ ଖୁସି ଲାଗଲା। ବୋଲେ ସେଥିର୍ଲାଗି ବି ନାଇଁ ଦେଖଲି ଯେନ୍ ବାଲ୍‌ଟା ବି ଆକ୍ଚୁଆଲି ମୋର୍ ଲାଇନ୍‌କେ ଟିକେ ସୁଟ୍ ବି କରୁଛେ, ଆଉ ୟା ତ ଆକ୍ଟର ମାନେ ବି ଧରୁଛନ୍, ମୁଇଁ ବି ଧରସି ବୋଲିକରି ଧରଲି। କିନ୍ତୁ ଆଜ୍ଞା, ସେନୁ ବି କଥାଟେ ଅଛି। ଫାଷ୍ଟ ତ ମୋର୍ ମା ବାପାର୍ କଥା କହେମି ଯେ ମୋର୍ ମା ମୁଇଁ ଯେତ୍କି ଗାଏଲ୍ ଖାଇଛେ, ଭାତ୍ କମ୍ ଖାଉଥିମି, କିନ୍ତୁ ଗାଲି ଜହ ଖାଇବାର୍ ପଡ଼େ। ଯେ ମୋର୍ ମାକେ ମୁଇଁ କହେ, ନା ମା ଦେଖ, ଇଟା ଆମର୍ ଲାଇନ୍‌ର ଗୁଟେ ନିଜର୍ ଆଡଭର୍ଟାଇଜ୍ କରବାର୍ ଗୁଟେ ଭଲ୍ ରାସ୍ତାଟେ କି ଲୋକ୍ ମତେ ସାଙ୍ଗେ ସାଙ୍ଗେ ଚିହ୍ନି ପାରସନ୍ ବାଲ୍‌ର ଲାଗି, ତୁଇ ଯାହା କହେଲେ ବି ମୁଇଁ ନା କାଟେ। ଇହାଦେ ମୁଇଁ ତ ମ୍ୟାରେଜ୍ କଲିନ, ଇହାଦେ ନିଜର୍ ମ୍ୟାଡାମକର୍‌ନୁ ଫେର୍ ସେ କଥା। ଫେର୍ ବି ଯେ ଯାହା କହେଲେ ବି ଆଜ୍ଞା, ମୁଇଁ ବାଲ୍‌ଟା ମୋର୍ ଯେତେ ପାରୁ ପର୍ଯ୍ୟନ୍ତ ପାରମି, ମୁଇଁ ରଖିଥିମି। ଛୁଆମାନେ କିଛି କହୁଛନ୍? ନା ଆଜ୍ଞା, ଛୁଆମାନେ ଦେଖସନ୍, ବାଇକ୍ ମାନେ ଦେଖସନ୍, ମୁଇଁ ଯାଉଥିଲେ, ସେମାନେ ହେଇପାରେ ଫେସବୁକରେ, ଇନଷ୍ଟାରେ ଦେଖୁଥିବେ, ଏଇଟା ସେ ଦା ଯାଉଛନ୍ କି ସଞ୍ଜୀବ ଆର୍ଟ ବାଲା ଯାଉଛନ୍, ବହୁତ ଖୁସି ହେସନ୍ ଆଜ୍ଞା ପିଲାମାନେ, ଛୁଆମାନେ ଦେଖସନ୍ ଯେତେବେଲେ ଯେ ଅଲଗା ଟାଇପର ବାଇକ୍ ଟେ ଯାଉଛେ, ମୁଇଁ ସେଟା ଫିଲ୍ କରିପାରସି ନିଜେ। କିଛି କମେଣ୍ଟ ଫମେଣ୍ଟ ଆସୁଛେ? କମେଣ୍ଟ ତ ବହୁତ ଆଏସି, କିନ୍ତୁ ହେତ୍କି ତ ଟାଇମ୍ ନାନ ମୁଇଁ ସବୁ ଏଇଟା ଯେନ୍ଟା ଭିଡିଓ କି ଫଟୋ ଛାଡ଼ସି ଇନଷ୍ଟା କି ଫେସବୁକରେ, ସବୁ ପଢ଼ବାର୍ ଲାଗି। ମୋର୍ କଲେକ୍ସନ୍ ଦେଖୁନ୍ ଆଜ୍ଞା, ୟାମାହା RX 100 ଅଛେ, 135 ଅଛେ, 5 ସ୍ପିଡ୍ ଅଛେ, RD 350 ଅଛେ, Yezdi ଅଛେ, ଜାଭା ଅଛେ, ଭେଣ୍ଟେଜ ରୟାଲ ଏନଫିଲ୍ଡ ବୁଲେଟ୍ ଅଛେ, ବବି ରାଜଦୂତ ଅଛେ, ସୁଜୁକି ଅଛେ, ମ୍ୟାକ୍ସ 100, ସମୁରାଇ, ସୌଗନ, ହେନ୍ତା କରି 20-25ଟା ବାଇକ୍ କଲେକ୍ସନ୍ ଅଛେ ଆଜ୍ଞା।